ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଳସୀ ସ୍ୱାଗତ କରୁଛେଁ ଆଜିର୍ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ। ଫ୍ରେଶ୍ କୁହାଯିବାନ, ଏଟା ହଉଛେ ରବିବାର ଦିନର୍ ଭିଡ଼ିଓ, ଯେନ୍ ଦିନ କି ଆମର୍ ମହିମୁଣ୍ଡା କଲେଜ ଛକ୍, ଡାହିମାଲ ଛକ୍‌ରେ ତାର୍ ମାନେ ପ୍ରହରୀ ହେଇଥିଲା। ପ୍ରହରୀ ଦେଖି ସାରିଲା ପରେ ନାଇଁ, ଖାଇ ସାରିଲା ପରେ ଇଟା ଆମେ ପଲେଇ ଗଲୁ ପୁର୍ନା ପାଏନ୍ ଟିକେ। ପୁର୍ନା ପାଏନ୍‌ର ଭିଡ଼ିଓ ଟିକେ ବି ସୁଟ୍ କରବାର୍ ଥିଲା, ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଥିଲା। ଆରୁ ତ ନି ଯାଇଥେ ନା, ଆଜି ପହେଲା ଗଲୁ ବି। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। ଭିଡ଼ିଓ ତ ପୁରା ମସ୍ତ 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 ଲାଗ୍‌ବା, କାଏଁ ଲାଗି କି ଗୀତ ନାଚ ବହୁତ ହେଇଛେ। ବାକି ଅରିଜିନାଲ୍ ମ୍ୟୁଜିକ୍‌ଟା ମ୍ୟୁଟ୍ କରବାକେ ପଡ଼ବା, କପିରାଇଟ୍ ପଡ଼ବାର୍ ଲାଗି ଭଏସ୍ ଓଭର୍ ଦେବାକେ ପଡ଼ବା। ବାକି ତ ଆପଣମାନେ ନାଚଟା ଉପଭୋଗ କରିପାରବେ ନା। ଆର୍ କେନ୍ ଗୀତରେ ଗାଉଛନ୍ କାଣା ଟିକେ ଜଷ୍ଟ ଟିକେ ଟିକେ ଦେମି। ଛୋଟ୍ ଝିଅଟା ନାଚୁଥିଲେ ରସ ଜାମୁଡାଲି ଗୀତରେ, ଆର୍ ରସ ଜାମୁଡାଲି ଗୀତର ମୁଇଁ ଅନୁମାନ କରିଛେଁ, ଟିକେ ବି ସାଉଣ୍ଡ ଆସିଗଲେ ନା, ଏଇଟା କପିରାଇଟ୍ ପକେଇଦେସି, ସେଥିର୍ ଲାଗି ପୁରା ମ୍ୟୁଟ୍ କରିଦେଇଛେଁ। ରସ ଜାମୁଡାଲି ନାଚି ସାରଲା ପରେ ଫିର୍ ଆର୍ ଗୁଟେ ଗୀତ୍, ହେଟା ଯେନ୍ ଟିକେ ବାଜୁଛେ, ହେ ଗୀତ୍‌ରେ ଟିକେ ଇଟା ଜଷ୍ଟ ଖାଲି ନାଚଲେ। ସେ ଭଲ୍ ପାଠ ପଢ଼ସନ୍, ନିଶ୍ଚିତ ଭାବରେ ଆଗକେ ବଡ଼ କଳାକାର ହେବା ସାଙ୍ଗେ ଭଲ୍ ପାଠ ପଢ଼ବେ, ଏଥିରେ ସନ୍ଦେହ ନାଇଁ ନା। ମା ସେ ହୁଳହୁଳି ନିବେଦନ କରିବି, ଗୁଣୀ କଳାକାରଙ୍କୁ ଆମେ ମଞ୍ଚରେ ସମ୍ମାନିତ କରମା। ଉପସ୍ଥିତ ରହିବେ ଆମର ସାଙ୍ଗେ ସବୁବେଳେ ରହିଛନ୍ ବିରଞ୍ଚି ମଲ୍ଲିକ ମହୋଦୟ ହେବେ, ଆରୁ ଆମର କାଳିନ୍ଦ୍ରୀ ଆଜ୍ଞା ଆସିବାର ସମ୍ମାନିତ କରିବେ। ଇମାନେ ଦେଖୁଛ, ଇମାନେ ଧନ୍ୟବାଦ ସାଦର ବ୍ୟକ୍ତ କରିବେ। ଇମାନେ ଗୁଟେ ପରିବାରର ଲୋକ, ହେଲା? ଏଇ ସମାଜକେ ଦେଖେଇଦେବେ କଲାର କାରଣ କାଣା। ଜୋର ଜୋର ତାଳି, ଜୋର ଜୋର ହୁଳହୁଳି। ଏଟା ଫିର୍ ପଲେଇ ଆସଲେ ବଡ଼ ବଡ଼ ପୁଅ ଝିଅମାନେ, ଆରୁ ଏମାନେ ନାଚୁଛନ୍। ତମର ଶାଗୁଆ ଶାଗୁଆ ଚୁଡ଼ିରେ ଖନକୁଛେ, ଖନକୁଛେ ଆମକୁ ଦେଖି କରି, ହେ ଗୀତରେ ନାଚୁଥିଲେ। ଆମର୍ ବାବୁ ଇଟା ପାଖେ ଅଛେ, ମୁଇଁ ଭଏସ୍ ଓଭର୍ ଦେଲା ବେଲେ ହସୁଛେ। ମୁଇଁ ଗାଇଦେଲି ନା ପଦେ, ତମର ଶାଗୁଆ ଶାଗୁଆ ଚୁଡ଼ିରେ ଖନକୁଛେ, ଖନକୁଛେ ଆମକୁ ଦେଖି କରି ବୋଇଲି ଯେ ହସୁଛେ ଯେ ନାଇଁ ନ ଖିଲଖିଲାନୁ ଆମର୍ ବାବୁ। ଆର୍ ଆଜି ନା ଆମର୍ ହେନେ ଯେନ୍ ଡାହିମାଲ ଛକରେ ଯେନ୍ ପ୍ରହରୀ ହଉଛେ, ପ୍ରହରୀରେ ବି ମେଣ୍ଢିପାଲି କୀର୍ତ୍ତନ ପାର୍ଟି ଯେନ୍ ପଡ଼ିଥିଲେ, ହେ କୀର୍ତ୍ତନ ପାର୍ଟିର ନାଚ ଗୀତ ବି ମସ୍ତ। ପୁର୍ନା ପାଏନ୍‌ର ଶୀତଳ ଷଷ୍ଠୀ ମହୋତ୍ସବ ପ୍ରୋଗ୍ରାମ ବି ମସ୍ତ ଲାଗୁଛେ। ଗୀତ ନାଚ ତ ବହୁତଟେ ପୁରା। ଏଇଟା ଦେଖୁନ୍ ଦୁଇଟା ପାର୍ଟି, ଆଗରୁ ବି କେତେ ହେଇଥିଲେ ନ କାଏଁ ଯେ କିଏ ଜାନେ, ଆମେ ତ ଟିକେ ଲେଟ୍‌କେ ଗଲୁ। ଆର୍ ମୁଇଁ ନା ସର୍ଟ ଭିଡ଼ିଓ ଦେବାର୍ ଲାଗି ଏନ୍ତା କରି ଇଟା କରିଥିଲି, ଏନ୍ତା କରି ସୁଟ୍‌ଟା କରିଥିଲି ଭିଡ଼ିଓ ବେଲେ, ଏନ୍ତା କରି ଏଖା ଅପଲୋଡ଼ କରିଦଉଛେଁ ନ। ଆରୁ ଗୁଟେ କାଣା ଗୁଟେ କହୁଥିଲି ଗା, ହଁ, ଯେନ୍ ମେଣ୍ଢିପାଲି କୀର୍ତ୍ତନ ନି ବୋଲୁଥିନି, ହେନେ ଗୁଟେ ଛୋଟ୍ ଝିଅଟେ ଗୀତ ଗାଉଥିଲେ, କୀର୍ତ୍ତନ ଗାୟିକା ଯିଏ ହେଇଥିଲେ, 10-11 ବର୍ଷ ଭିତରେ ହେବେ ଭଲିଆ ଲାଗୁଛେ, ମସ୍ତ ଗାଉ। ଛୋଟ୍ ଛୁଆ ହେଲେ ବି ଆପଣମାନେ ତ ଦେଖଲେ କଣ୍ଟିନ୍ୟୁ ଯଦି ବି ଦେଖି পাৰিଥିତେ ନା, ଆଇକରି ଘଣ୍ଟେ 2 ଘଣ୍ଟା, ଯେନ୍ 3 ଘଣ୍ଟା ଯେନ୍ ନାଚଲେ ଗୁଟେ ପ୍ରହର ଜାନି পাৰিଥିତେ। ମତେ ତ ପୁରା ଏତେ ବଢ଼ିଆ ଲାଗୁଥିଲା ଯେ ଉଠିକରି ଯିବାର୍ ଲାଗି ଏଖା ମନ୍ ନି ଥାଇ। ତାପରେ ନାନୀମାନେ ଭୋଗ ଖାଇବାର୍ ଲାଗି ଏଲାଉନ୍ସ କଲେ ବେଲେ ଯଉନ ଖାଇ ବୋଇଲେ ବେଲେ ଗଲୁ ହେଟା। ଅନେକ ରଙ୍ଗମଞ୍ଚରେ ଅଭିନୟ କରିସାରିଲେଣି। ଏମାନେ ହେଉଛନ୍ତି ଗୋଟେ ପରିବାରର। ଆଉ ଜଣଙ୍କର ମାନ୍ୟ ଜଣକୁ ଜଣେ ମାଉସୀ କୁହେ। ହେଲେ ଏଇ ସମାଜକୁ କଳା ମାଧ୍ୟମରେ ଦେଖାଇ ଦେଉଛନ୍ତି। ହଁ ଦର୍ଶକ ବନ୍ଧୁ, କଳାକାରର ସମ୍ପର୍କ କିଛି ନାହିଁ, କଳାକାର ସାରା ଦୁନିଆକୁ ବିଭିନ୍ନ ହସାଇଥାଏ। ହେଥିର୍ ଲାଗି ତ ମହାରାଜ କହୁଥିଲେ ଟିକେ ଆଗରୁ। ନିହାତି ଭାବେ ଟିକେ ସ୍ମରଣୀୟ ହେବା, ଆବାର ଏନ୍ତା ଦିନଟା ମନେ ରହେବା, ଫେର୍ ଥରେ ମହୋତ୍ସବ ଖୁରାକ ଯାବା। ହେଥିର୍ ଲାଗି ତ ଆଜି ଉଦଯାପିତ ମେମୋରେବଲ ବଲସନ୍। ଏବେ ଇଏ କଳାକାରମାନଙ୍କୁ ସମ୍ମାନିତ କରବାର୍ ଲାଗି ମାନପତ୍ର ଏବଂ ମୋମେଣ୍ଟୋ ଦେବାର୍ ଲାଗି ମୁଇଁ ନିବେଦନ କରମି ଆମର ସଭାପତି ମହୋଦୟ ମଲ୍ଲିକ ଆଜ୍ଞା ଏବଂ ଆମର ଅତିଥି କୁନ୍ଦ୍ର ମାଝୀ ଆଜ୍ଞାକୁ ନିବେଦନ କରମି, ସମ୍ମାନିତ କରମି। କହିଦେ, କିଏ ଯେ ଏଟା କହିଦେ। ପ୍ରଭୁ ସୁଲିଆ ବୁଢ଼ା ଏବଂ ସମସ୍ତ ଦେବାଦେବୀ କନ୍ଧେନ ବୁଢ଼ୀ ଆମକୁ ଏମିତି ସବୁବେଳେ ଆଶୀର୍ବାଦ କରିଥାନ୍ତୁ ଏବଂ ତା ସଙ୍ଗେ ସଙ୍ଗେ ଆମର ଯେଉଁ ଅଛନ୍ତି ସାର୍ମାନେ, ସେମାନେ ମଧ୍ୟ ଆମକୁ ସହଯୋଗ କଲେ ଆମେ ଆନନ୍ଦରେ ଏବଂ ଉତ୍ସାହରେ ଆଗକୁ ଉନ୍ନତି କରିବା, ଏହା ହିଁ ମୋର କାମନା ଏବଂ ଏତିକି କହି ମୁଁ ମୋ ବକ୍ତବ୍ୟକୁ ବିରାମ। ମନ ଖୁଲା କରି ହସବୁ, ଖିଲଖିଲେଇ କରି ହସବୁ। ଏବେ ଯେତେବେଳେ ଇ କଷ୍ଟ୍ୟୁମ ଦିଶି, ଗୁଟେ କଥା ମୋର ମନେ ଆରୁ ଆଜି ଯେତେ ବି ପ୍ରୋଗ୍ରାମ୍ ହେଲା, ଇ ପ୍ରୋଗ୍ରାମ୍ ଛୋଟ୍ ଛୋଟ୍ ଛୁଆମାନଙ୍କର୍ ମେକଅପ୍ ସେକଅପ୍ କେ ଦେଖଲା ବେଲକେ ପୁରା ଭଲ୍ ଲାଗଲା। ଏଟା ସେ ସାନ ବଡ଼ ଯେନ୍ ନି, ତୁସରାର ଫେମସ୍ ଘୁଡ଼କା ବାଦକ, ଘୁଡ଼କା ନାଚ୍ ଯେନ୍ ସାନ ବଡ଼, ହେମାନଙ୍କୁ ଫଲୋ କରି କରି ଟିମ୍ଟା ଏଟା କରିଛନ୍। ପୁରା ମସ୍ତ ଲାଗୁଥିଲା ପୁରା। ଛୋଟ୍ ଛୁଆମାନେ ଆର୍ ଗୀତ୍ ଗାଇ ଜାନବେ କେଁ, ହେଥିର୍ଲାଗି ମ୍ୟୁଜିକ୍ ବାଜୁଥିଲା ନା, ଅନ୍ୟ ସିଙ୍ଗର୍ ମାନଙ୍କର୍ ବେଲେ ଘୁଡ଼କା ନାଚ୍ ଉପରେ ନ ବାଜୁଥିଲା। ବାକି ଟିକେ ରଚି ଦେମି, ବାକି ତ ବହୁତ ବହୁତ ଏନ୍ଜୟ, ଭଲ୍ ଲାଗଲା। ଆପଣମାନେ ବି ଦେଖୁନ୍, ଜାନବେ, ହେଥିର୍ଲାଗି ତ ମୁଇଁ କଟାକୁଟି ବି ନି କରି ନା, ଆପଣମାନେ ନାଚ୍ ହେଲେ ଦେଖିବେ ଛୁଆମାନଙ୍କର୍ ବୋଲିକରି। ବାକି ଇମାନେ ନାଇଁ ପୁର୍ନା ପାଏନ୍ର ଏଖା। ଦେଖୁନ୍ ତ, ଛୋଟ୍ ଛୋଟ୍ କଲାକାର ହେଲେ ବି କେତେ ବଢ଼ିଆ ପୁରା। ମତେ ତ ବହୁତ ଖୁସି ଲାଗଲା ଯେ ଆମର୍ ଅଞ୍ଚଲ୍ ନ, ହେଟା ବି ଦେଗାଁ ବ୍ଲକ୍, ବାକି ଯେ ଆମର୍ ପାଖେ ହଉଛେ ନା, ଆମର୍ ଅଞ୍ଚଲ୍ ଭଲିଆ ଲାଗ୍ସି। ଏତେ ସୁନ୍ଦର୍ ଛୋଟ୍ ସୁନ୍ଦର୍ ସୁନ୍ଦର୍ କଲାକାର ମାନେ ଅଛନ୍, ଏତେ ବଢ଼ିଆ ନୃତ୍ୟ ପରିବେଷଣ କରୁଛନ୍, ଦେଖିକରି ବହୁତ ବହୁତ ଭଲ୍ ଲାଗଲା। ଆପଣମାନେ ବି ଦେଖୁନ୍ ଆର୍ କମେଣ୍ଟ କରବେ, ସତେ ଭଲ୍ ଲାଗଲା କି ମିଛେ ଭଲ୍ ଲାଗଲା। ଯେ ମତେ ତ ଭଲ୍ ଲାଗଲା ବୋଲି କହୁଛେଁ, ଆପଣମାନଙ୍କୁ ବି ଭଲ୍ ଲାଗବା। ଆର୍ ଠିକ୍ ଅଛି, ଚ୍ୟାନେଲ୍ରେ ଏନ୍ତା କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଭଲ୍ ପାଇବାର୍ ଦଉଥୁନ୍, ମତେ ବି ଭଲ୍ ପାଇବାର୍ ଦଉଥୁନ୍, ସପୋର୍ଟ ଟିକେ ଟିକେ କରୁଥୁନ୍, ଲାଇକ୍, କମେଣ୍ଟ, ସେୟାର କରୁଥୁନ୍। ନୂଆ ଯଦି ବି ଅଛନ୍ ଯିଏ ଦେଖୁଛନ୍ ମୋର୍ ଭିଡ଼ିଓକେ, ପ୍ଲିଜ୍ ଟିକେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆପଣମାନଙ୍କର ସପୋର୍ଟ, ଭଲ୍ ପାଇବାର୍ ଏନ୍ତା ଟିକେ ଟିକେ ମିଲୁଥାଉ, ମତେ ଟିକେ ସାହସ୍ ମିଲସି ସିଆଡ଼ୁ ତ। ବହୁତ ଭଲ୍ ଲାଗଲା ପୁରା। ଦେଖୁନ୍ ନା କେନ୍ତା ସୁନ୍ଦର୍ ପୁରା ଯେ। ମ୍ୟୁଜିକ୍ ବାଜୁଥିବାର୍ ଦେଖୁଥିବ ଗୁଟେ ଯେତ୍କି ମଜା ଲାଗ୍ସି ଯେ ବିନା ମ୍ୟୁଜିକ୍ରେ ହେତ୍କି ମଜା ନି ଲାଗେ ଯେ କାଁ କର୍ମା, ଫିର୍ ବି ମୁଇଁ ଦେଇ ଦଉଛେଁ ମୋର୍ ଭଏସ୍ ଓଭର୍ରେ। ଆରୁ ଆପଣମାନେ ଟିକେ ଇଗ୍ନୋର୍ କରବେ, ଛୁଆମାନେ ତ ଶିଶୁ କଲାକାର ତାର୍ ମାନେ। ମୋର୍ ଭଏସ୍ ଓଭର୍କେ ଇଗ୍ନୋର୍ କରବେ ବୋଲଛେଁ, ନାଚ୍ କେ ନାଇଁ ସେ। ନାଚ୍ ତ ପୁରା ଦେଖୁଥିଲେ ଦେଖୁଥାନା ଏନ୍ତା ଲାଗୁଥିବା ମ୍ୟୁଜିକ୍ ବାଜୁଥିଲେ। ଘୁଡ଼କା ବାଦ୍ୟ ବାଜୁଛେ, ଇଆଡ଼େ ଗୀତ ବାଜୁଛେ, ହେଲେ ଅଧା ଫିର୍ କାଟି ଦଉଛେଁ। ଫିର୍ କେତେ ବିନା ମ୍ୟୁଜିକ୍ରେ ବେଶୀ ଦେଲେ ଫିର୍ ଭଲ୍ ନି ଲାଗେ ନା। ଅଧା ଫିର୍ କାଟି ଦେସି ବୋଇଲି, ଫିର୍ କାଟିଦେଲି ଅଧା ଟିକେ। ମହାନ ବ୍ୟକ୍ତିଙ୍କୁ ମୁଁ ମଞ୍ଚକେ ନିବେଦନ କରୁଛେ, ମଞ୍ଚରେ ମଞ୍ଚାସୀନ ହେବେ। ଶ୍ରୀଯୁକ୍ତ ମଧୁବନ ଭୋଇ ମଞ୍ଚକେ ଆସିବେ। ମୁଇଁ ନିବେଦନ କରମି ଆଜିର ମୁଖ୍ୟ ଅତିଥି ମିଶ୍ର ଆଜ୍ଞାକୁ ଏବଂ ମହାରାଜ ନିଜେ ଏନ୍ତା ପ୍ରତିଭାବାନ ବ୍ୟକ୍ତିକୁ ସମ୍ମାନିତ କରବେ। ଆରୁ ସମ୍ମାନ ପତ୍ର ପ୍ରଦାନ କରିବେ ମୋର ବଡ଼ ଭାଇ ଦିଲୀପ ଦାଦା। ମହାରାଜ, ଆପଣ ଆଦେଶ ଦେଇଛନ୍, ଆପଣଙ୍କର ପ୍ରଜାମାନେ ଆପଣଙ୍କର ଦରବାରରେ ଆଜି ସମ୍ମାନିତ ହଉଛନ୍ ମହାରାଜ। ଆମର ଚତୁର୍ଥ ଆଞ୍ଚଳିକ ଶୀତଳ ଷଷ୍ଠୀ ମହୋତ୍ସବ 2025, 21ତମ ଶିବ ବିବାହ, ପୁରୁଣାପାଣି, ଜିଲ୍ଲା ବଲାଙ୍ଗୀର। ସମ୍ମାନ ପତ୍ର ଶ୍ରୀ ଶ୍ରୀଯୁକ୍ତ ମଧୁବନ ଭୋଇ, ସମ୍ମାନ ପତ୍ର ଶ୍ରୀଯୁକ୍ତ ମଧୁବନ ଭୋଇ, ମହାନୁଭବୀକୁ ଶ୍ରଦ୍ଧା ଓ ସମ୍ମାନର ସହ ମଧୁବନ ଭୋଇ ଲୋକନାଟକ। ଆମର ଅନୁଷ୍ଠାନର ଜଣେ ସକ୍ରିୟ ସଦସ୍ୟ, କିନ୍ତୁ ସାରା ବିଶ୍ୱରେ ନାଁ କମେଇଛନ୍, ତାଙ୍କୁ ଯଦି ଆମେ ସମ୍ମାନିତ ନାଇଁ କର୍ମା, ତାହେଲେ ଆମେ ବୋଧେ କିଛି ଭୁଲ କର୍ମା ବୋଲି ଭାବୁଛୁଁ। ମୁଇଁ ନିବେଦନ କରମି, ଆମର ଦିଲୀପ ବାବୁଙ୍କୁ ଆଗକେ ଆସବେ, ଆମେ ତାଙ୍କୁ ଅନୁଷ୍ଠାନ ତରଫରୁ ସମ୍ବର୍ଦ୍ଧନା ଦେମୁ, ସ୍ୱାଗତ ଜଣାମୁ। ମୁଇଁ ନିବେଦନ କରମି ମୁଖ୍ୟ ଅତିଥି ମିଶ୍ର ଆଜ୍ଞା ଆଉ ସମ୍ମାନିତ ଅତିଥି ଶ୍ରୀଯୁକ୍ତ ବିଶ୍ୱାଳ ଆଜ୍ଞାଙ୍କୁ। ମୁଇଁ ଗୁଟେ କଥା କହେମି ମିଶ୍ର ଆଜ୍ଞା, ଆରୁ ମୋର୍ ମହାରାଜ ଅଛନ୍। ଆଜ୍ଞା, ମୁଇଁ ଆପଣଙ୍କର ଲାଗି ଦି ପଦ ଗୀତ ଗାଇବି, ସେଟା ହଉଛେ ମୋର୍ ଖୁସି। ଆକ୍ଚୁଆଲି ଆଜ୍ଞା, ଇ ଅନୁଷ୍ଠାନର ମୁଇଁ କାର୍ଯ୍ୟକର୍ତ୍ତା। ମତେ ଆଜି ସମ୍ମାନିତ ଯେନ୍ କରୁଛନ୍, ମତେ ଲାଗୁଛେ, ମୁଇଁ କାଲ୍ ଠାନୁ ଆର୍ ନାଇଁ ଲାଗେ ମତେ ଲାଗୁଛେ। ଆପଣଙ୍କର ଆଶୀର୍ବାଦ ରହୁ ଆଜ୍ଞା। ଇ ଅନୁଷ୍ଠାନ ଯେତେ ଦିନ ବଞ୍ଚିଥିବ, ମହାରାଜ ଯେତେ ଦିନ ଥିବେ, ଆପଣ ଯେତେ ଦିନ ଥିବେ ଆଜ୍ଞା, ଅନୁଷ୍ଠାନ ଲାଗି ଜୀବନ ଦେବାର ଲାଗି ଆମେ ସବୁ ରେଡି ଅଛୁ ଆଜ୍ଞା। ସମସ୍ତେ ରେଡି ଅଛୁ ଆଜ୍ଞା। ଆରେ ମହୁବନକେ ଚାହାନି ମାରି, ଦିନେ ଗୁଟେ କଥା କହେମି, ମିଶ୍ର ଆଜ୍ଞା, ଆମେ ଗରିବ ଦୁଖୀ ସୁବାସୀ ଲୋକ ଆଜ୍ଞା, ଭୁକେ ଦୁଖେ ଟିକେ ମରୁଛୁ। ଆପଣଙ୍କର ଠାନୁ ମୁଇଁ ମହାରାଜକେ ଟିକେ ମାଗି ଦଉଛେ। ହଏ ହୋ ମହାରାଜ, ହଏ ହୋ ମହାରାଜ, ଚାକରି କଲା ଭାଇ। ଆଜିକାଲି ଗୁଟେ ଆରମ୍ଭ କରିଦେଲେ ଆଜ୍ଞା, OSRCT କରିଦେଲେ, OSRCT କରିଦେଲେ। ଆମର ସରକାର କରିଥିଲା ଆଜ୍ଞା, ଦୁସରା ସରକାର କରିଦେଲା ଆଜ୍ଞା। ସେଟାକେ କାଁ କାଁ ବୋଲୁଛନ୍ ଆଜ୍ଞା, ଆମେ ନି ଜାନୁ ଆଜ୍ଞା, 5 ଟଙ୍କା 15 ଟଙ୍କା ନଉଛନ୍। ହେଲେ ଆଜ୍ଞା, ସରକାରର ଗୁଟେ ଜିନିଷ ମୁଇଁ ଦେଖିଲି, ଆମର ସରକାର, ଆମ ସରକାର, ଆମ ସରକାର, ଆମ ଜିନ୍ଦାବାଦ, ଆମ ସରକାର, ଆମ ସରକାର, ମିଶ୍ର ଆଜ୍ଞା ଜିନ୍ଦାବାଦ, ମିଶ୍ର ଆଜ୍ଞା। ଚମତ୍କାର, ସୁନ୍ଦର, ସମ୍ମାନିତ କରିବେ, ମୁଁ ବାବୁ ଆରମ୍ଭ କରିବେ। ସମ୍ମାନ ପତ୍ର ପଠନ କରିବେ ଶ୍ରୀଯୁକ୍ତ ଶ୍ରୀଧର କର୍ମୀ ଆଜ୍ଞା। ଚତୁର୍ଥ ଆଞ୍ଚଳିକ ଶୀତଳଷଷ୍ଠୀ ମହୋତ୍ସବ 2025, 21ତମ ଶିବ ବିବାହ, ପୁରୁଣାପାଣି, ଜିଲ୍ଲା ବଲାଙ୍ଗୀର। ସମ୍ମାନ ପତ୍ର ଶ୍ରୀଯୁକ୍ତ ଦିଲୀପ କୁମାର ଦୀପ, ମହାନୁଭବେଷୁ। ଶ୍ରଦ୍ଧା ଓ ସମ୍ମାନର ସହ ଦିଲୀପ କୁମାର ଦୀପ ଲୋକନୃତ୍ୟ, ଗୀତ, ନାଟକ ତଥା ଲୋକକଳାର ଏବଂ ଲୋକ ସଂସ୍କୃତିର ଜଣେ ଅଗ୍ରଗଣ୍ୟ ଗବେଷକ। ଆକାଶବାଣୀ, ଦୂରଦର୍ଶନ, ଚଳଚ୍ଚିତ୍ର ତଥା ଆନ୍ତର୍ଜାତିକ ସ୍ତରରେ ତାଙ୍କର ପ୍ରତିଷ୍ଠା ଯାଇଥିବା ଜଣେ କଳାକାର। ଆଜି ଆମ୍ଭ ଆଞ୍ଚଳିକ ଶୀତଳଷଷ୍ଠୀ ମହୋତ୍ସବ କମିଟି ତରଫରୁ ସମ୍ମାନ ସୂଚକ ଶବ୍ଦ କିଛି ସମର୍ପିତ ହେଇ ଆପଣଙ୍କ କଥା ଦେଇଛ। ଓ, ହିରୋ ଚୌକିରେ ବସ। ଖେଲି ଖେଲି ହେଇଯାଉଛ ହୋ। ଶିବାକା ଟୁଥପେଷ୍ଟ। ଓ, କୋଲଗେଟ୍। ପୂଜା। ନିକୁଦା, ତୋର ଯେନ୍ ଗାର୍ଲଫ୍ରେଣ୍ଡ ନି ଅଛେ କେଁ, ଦୁସରା ଲୋକର୍ ନୁ ଉଲେଇ ହଉଛେ। ମୁଇଁ ଜାନିଛେଁ ଭାଇ। କେଭୁ ଇଟା? 4-5 ବଜେ ତୁ ଯା। ସଜନୀ କାଣା ହେଇଗଲା? ହେଇଗଲା। ଆରୁ ଇଟା ବି ହଉଛନ୍ ଆମର୍ ଇ ପୁରୁଣାପାଣିର ଡାନ୍ସ ଗ୍ରୁପ୍। ଇମାନେ ତ ଏତେ ବଢ଼ିଆ ପରଫରମାନ୍ସ ଦେଲେ ଯେ ଆପଣମାନେ ଦେଖୁନ୍ ବି। କାଣା ହେଇଗଲା ସଜନୀକେ, କାଣା ହେଇଗଲା? ପହେଲା ପହେଲା ଦେଖୁଥିଲୁ ଯେ ଲାଜେ ହେଉଥିଲୁ। ସାଙ୍ଗ ସାଥୀ ଭେଲେ ଚହରା ଦେଇଲୁ। କାଣା କାଣା ନି ଅଛେ କେଁ ଗୀତ୍? ହେଟା ଆମେ ତ ପାସରି ଦେଇସୁଁ ବି ହେନ୍ତା ବି। ହେ ଗୀତ୍ଟା ଏଇଟା ପୁରା ମସ୍ତ ଲାଗଲା। ଆରୁ ଆଜି ନା, ଆଜି ଲାଷ୍ଟ ଥିଲା ଶୀତଳ ଷଷ୍ଠୀର। 2 ଦିନ୍ ଆଗ ହେଇଥିଲା ନ, ତାର୍ ମାନେ ଆମେ 3 ନମ୍ବର ଦିନେ ଏଇଟା ଯାଇଥିଲୁ। ପହେଲା ଯେନ୍ ନି ହେସି କେଁ, ପହେଲା ତ ଆମର୍ ଇନେ ଯେନ୍ ପାରାୟଣ ହେଲା, ହେ ଦିନ ହେଟା ଷ୍ଟାର୍ଟ ହେଲା ବୋଧେ। ତାପରେ 2 ନମ୍ବର ଦିନେ ତ ହଁ, ଏଇଟା ଆମେ ଯାଇଛୁଁ। ଆଗରୁ କଲସ୍ ଯାତ୍ରା ଯେନ୍ ହେସି, କଲସ୍ ଯାତ୍ରା ପାରାୟଣ ହେଟା ଦିନଟେ ହେସି ଭଲିଆ ଲାଗୁଛେ। ଆର୍ ଇଟା ପୁରା ବଢ଼ିଆ ଲାଗଲା ଏମାନଙ୍କର ଗୀତ, ନାଚ। ଖାଲି କାଣା ହେଇଗଲା ସଜନୀ ନାଇଁ, ଆର୍ କେନ୍ କେନ୍ ଗୀତ୍ ବି ଦୁଇ ତିନିଟା ଏମାନେ ନାଚଲେ। ବହୁତ ମଜା ଲାଗଲା। 2025ର ମସ୍ତ ପୁରା ପରଫରମାନ୍ସ ଦେଇଥିଲେ ଏଇ ଗ୍ରୁପ୍ ଭଲିଆ ଲାଗଲା ମତେ। ଆପଣମାନଙ୍କୁ ବି ଭିଡ଼ିଓ ଦେଖିକରି ଏମାନଙ୍କୁ ଭଲିଆ ଲାଗବା କି କେନ୍ତା ଯେ କମେଣ୍ଟରେ ଟିକେ କହେବେ। କାଣା କହେମି ବୋଲିକରି ଜାଣା ପାରି ତାଣା କହିଦଉଛେଁ ନ, ଆପଣମାନେ ଇଗ୍ନୋର କରବେ। ଆରୁ ଠିକ୍ ଅଛେ, ଭଲ୍ ହେଇକରି ଥିମା ବେଲେ ଫିର୍ ଆର ବର୍ଷ ନେକ୍ସଟ ଶୀତଳ ଷଷ୍ଠୀ ପୁର୍ନା ପାଏନ୍ ପ୍ରୋଗ୍ରାମରେ ଏନ୍ତା ଭେଟ୍ ପଡ଼ମା। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍, ମୋର୍ ଚ୍ୟାନେଲ୍କେ ଟିକେ ଏନ୍ତା ସପୋର୍ଟ, ଭଲ୍ ପାଇବା ଟିକେ ଦଉଥାଉନ୍। ଆରୁ ସବୁ ପ୍ରାୟତଃ ବହୁତଟି ଛୁଆ ପୁର୍ନା ପାଏନ୍ର ଥିଲେ ବୋଲୁଥିଲେ ହେଟା। ଆର୍ ଆମର୍ ଛୁଆମାନଙ୍କୁ ଯଉଁ ରେ ବୋଇଲେ ନାଇଁ, ନାଇଁ, ନି ଯଉଁ ବୋଲନ୍। ଆର୍ ଗୁଟେ କାଣା କଥା କହେମି ଜାନିଛନ୍, ଆମେ ତ ହେତ୍କି ବେଲୁ ଯାଇଥିଲୁ ନ, ଆର୍ ଭିଡ଼ିଓ କଲେ ନା ମୋବାଇଲର ଚାର୍ଜ ତ ବହୁତ ସରସି, ଯେନ୍ ମାନେ ଭିଡ଼ିଓ କରସନ୍ ଜାନସନ୍। ଆରୁ ତ 6 ବଜେରୁ ଗଲୁ, ଇନା ଭିଡ଼ିଓ କଲି ହେତେବେଲେ ତ, ତାରପରେ ହେନକେ ଗଲା ବେଲକେ ନା ଆମର୍ ଫୋନ୍ ତ ପୁରା ନି କହନ, ଏଇଟା ବଞ୍ଚେଇ ବଞ୍ଚେଇ କରି ଚାର୍ଜ କରିଛେଁ। ଆରୁ ଆଜ୍ଞାଙ୍କୁ ବି କହି ପଠାଲି ଲାଷ୍ଟକେ, ଆଜି ନା ଜଲନ୍ଧର କାଣା କାଁ ଏଇଟା, ହଁ, ଜଲନ୍ଧର ବଧ ହେଲା ଲାଷ୍ଟକେ, ସେଟା ମୁଇଁ ଭିଡ଼ିଓ କରି ନି ପାରିନ। ବାକି ଥିଲୁ ଲାଷ୍ଟ ତକ୍ ଦେଖଲୁ, ବହୁତ ଭଲ୍ ଲାଗଲା ଆଜିର ନାଟଟା। ପୁରା ଫୁଲ୍ ଏନ୍ଜୟ କଲୁ, ଯେନ୍ଟା କି ପୁରା ନାଚ ଗୀତ ନୁ ନାଟ ନୁ ସବୁ ସବୁ ବଢ଼ିଆ ଲାଗଲା। ବାକି ନାଇଁ, ମୀନା ବଜାରଟେ ଛୋଟ୍ଟା ନ ଆସିଥିଲା ଏଇ ବର୍ଷ ଯେ ଆମେ ଦେଖୁ ଦେଖୁକେ ଇଆଡ଼େ ସେ ମିକି ମାଉସ୍ ମାନଙ୍କର ପବନ ମାନେ ଖୁଲି ଖୁଲା ଦେଇଥିଲେ ନ, ହେଟା ଗୁଟେ କଥା। ଆରୁ ହେନ୍ତା ଭୋଗ୍ ତ ନି ଖାଇ ପାରିନ ଏଥର, ଲେଟ୍କେ ଗଲୁନ ଆର୍ ଭୋଗ୍ କାଣା ଖାଏମୁ। ଆର୍ ତ ଇନେ ଫିର୍ ଖାଇକରି ଯାଇଥିଲୁ ଭୋଗଟା ଆମର୍ ପ୍ରହରୀରଟା, ଆର୍ ହେନେ ଫିର୍ କେତେବେଲେ ଆର୍ ଖାଏଲ। ଆମର୍ ଇନେ ପ୍ରହରୀ ହଉଥିଲା ମହିମୁଣ୍ଡା କଲେଜ ଛକରେ ବୋଲିକିରି, ହାଡ଼େ ଟିକେ ଲୋକ୍ ତାକର୍ ଗାଁର୍ ଲୋକ୍ ନ ଦେଖୁଥିଲେ ଭଲିଆ ଲାଗୁଛେ, କି ଆଗରୁ ଆସିଥିଲେ ଇଆଡ଼ୁ ସିଆଡ଼ୁ ଦେଖି ଯେ କିଏ ଜାନେ, କହି ନି ପାରେ ମୁଇଁ। ନାଇଁ ହେଲେ ଆମର୍ ମହିମୁଣ୍ଡା ବାଲେ ବି ଯାଏସନ୍ ଦେଖି ନା ହେନିକି ପ୍ରୋଗ୍ରାମକେ। ବିନା ମ୍ୟୁଜିକ୍ରେ ଗୀତ ମଜା ନି ଲାଗେ, ମୁଇଁ ବି ହଁ କରୁଛେଁ। ଆପଣମାନଙ୍କୁ ବି ବୋର୍ ଲାଗୁଥିବା ଏଇ କେଚେର୍ ମେଚେର୍ ମୋର୍ ଭଏସ୍କେ। ବାକି କାଁ କରବେ, ଦେଇ ଦଉଛେଁ ମୁଇଁ। ଏମାନଙ୍କର ନାଚଟା ମତେ ଭଲ୍ ଲାଗଲା ନା, ସେଥିର୍ ଲାଗି ସେ ଘୁଡ଼କା ନାଚ ଗୁଟେ। ଆଉ ଗୁଟେ ଦୁଇଟା ଗ୍ରୁପ୍ ଥିଲେ ତ ହେଲା, ଆମେ ପଲେଇ ଆସ୍ଲୁ। ଲାଷ୍ଟକେ ହେଲା ଭଲିଆ ଲାଗୁଛେ। ଫିର୍ ଗୁଟେ ଦୁଇଟା, ଆମେ ପଲେଇ ଆସ୍ଲା ବେଲକେ। ମନେ ଆକ୍ଚୁଆଲି ଚାର୍ଜ ନି ରହି ନା, ସେଥିର୍ଲାଗି ବି ମତେ ରହେବାକେ ଆର୍ ଭଲ୍ ନି ଲାଗିନ। ଭିଡ଼ିଓ ଇ ଲୋକ୍ କରବ, ସରି, ନିଜେ ଦେଖୁଥିବ ଆର୍ ଆପଣମାନଙ୍କର ସାଙ୍ଗେ ସେୟାର ନି କରୁଥିଲେ କାଏଁ ମଜା ଅଛେ? ଯେହେତୁ ଆମେ ତ ସେୟାର କରୁଛୁଁ ନା ସବୁ ଜିନିଷ୍, ସେଥିର୍ ଲାଗି। ରଙ୍ଗବତୀ, ରଙ୍ଗବତୀ। କାଣା ହେଇଗଲା ସଜନୀ ସରଲା ଯେନ୍ତା, ଏଇଟା ରଙ୍ଗବତୀ, ରଙ୍ଗବତୀ ବି ନାଚୁଥିଲେ ଏମାନେ। ପୁରା ବଢ଼ିଆ ଲାଗଲା। ଷ୍ଟେଜ୍ ଦୁଲକି ଯାଉଥିଲା ଏଇ ଟାଇମ୍ରେ, ନି କହନ। ସିଟି ବେବେଇ ବୁବା ଦଉଥିଲେ ପିଲାମାନେ ତ, ଜାନିଛନ୍ କେନ୍ତା ଯେ। ଆମର୍ ବାବୁ ଆର୍ ନିନି ଯାଇଥିଲେ ଦେଖି, ସେମାନେ ତ ନି ଯାଉଁ, ଦେଖମା ତାହେଲେ ବୋଲୁଥିଲେ ଆର୍ ଟିକେ ବେଲ୍ ତକ୍। ଆସ୍ବାର୍ ବର୍ଷ ନାଇଁ, ଆମର୍ ଇନେ ବି ଇ ବର୍ଷ ତ ଅଷ୍ଟପ୍ରହରୀ ହେଇଥିଲା ବୋଲଛନ୍, ଆସ୍ବାର୍ ବର୍ଷ 24 ପ୍ରହର କର୍ମା ବୋଲଛନ୍। ବାକି ସବୁ ଭଗବାନର ଇଚ୍ଛା ହେ କି ନି କହୁନ୍ ତ। ଆରୁ ଅଷ୍ଟପ୍ରହରୀ ବି ବଢ଼ିଆ ହେଲା, ପୁରା ଭଲ୍ ଲାଗଲା। ଗାଁରେ ଗୁଟେ, ଗାଁରେ ନ ବୋଲସି ନ, ହେଟା ଟିକେ ଦୂର୍ ସିନା ଆମର୍ ଗାଁରୁ ଛକ୍ଟା, ବାକି ଗାଁରେ ନ ଗୁଟେ ଜିନିଷ୍ଟେ ହଉଥିଲେ ନା ବହୁତ ଖୁସି, ବହୁତ ଭଲ୍ ଲାଗ୍ସି। ବାକି ମୁଇଁ ନାଇଁ ସେ ଯାଇ ନି ପାରଲି ମୁଇଁ, କାଣା କି ପ୍ରହରୀର ଯେନ୍ ଦଧି ହାଣ୍ଡି ନି ଭାଙ୍ଗସନ୍ କେନ୍ ଲାଷ୍ଟ ଦିନଟା ନାମ୍ ଛାଡ଼ଲା ବେଲର୍ କଥା, ହେ ଟାଇମ୍ରେ ଯାଇ ନି ପାରଲି ଯେ ମତେ ଟିକେ ବହୁତ ଇଟା ଲାଗଲା। ବାକି ମୁଇଁ ତ ଯିବାର୍ ଲାଗି ଇଚ୍ଛା କରୁଥିଲି, ବାକି ଭଗବାନର ଇଚ୍ଛା ବୋଧେ ନି ଥାଇ କି କାଣା ଯେ। ଜଣେକୁ ହେନ୍ତା ପଚରାଲି ଯେ ହେନ୍ତା କିଛି ନି ହୁଏ କାଣା ବୋଇଲା, କାଣା କେ ଯିମି ବୋଇଲି, ଆର୍ ନି ଯାଇନ ମୁଇଁ। ତାପରେ ଓନ୍ଲି ଲେଡ଼ିଜ୍, ତାର୍ ମାନେ ସେ ବଏଜ୍ ମାନେ ପଲେଇ ଗଲେ, ଦୁଇ ଜଣ, ଦୁଇ ତିନି ଜଣ ନି ଥିଲେ କେଁ ଷ୍ଟେଜ୍‌ରେ। ବେଲେ ଏଟା ଲେଡ଼ିଜ୍ ମାନେ ଖାଲି ରସ ଜାମୁ ଡାଲି କେଁ, ରସ ଜାମୁ ଡାଲି କେଁ ରେ ବାବୁ କି କେନ୍ଟା ଗୁଟେ ନାଚଲେ ଏମାନେ। ତାକ୍ ତାକ୍ ଖିତା, ତାକ୍ ତାକ୍ ଖିତା ବୋଲୁଥିଲା ଯେ। ହେଟା କେଁ, ହେ ଗୀତ୍ କେଁ? ହେଁ? ଲହରୀ ନନି ମୁଇଁ ଲହରୀ ଲତା କାର୍ ଲାଗି ସଜେଇ ହେଲି ରେ। ରସ ଜାମୁ ଡାଲି ରେ, ରସ ଜାମୁ ଡାଲି। ଆମର୍ ବାବୁ ହସୁଛେ ଫିର୍, ପାଖେ ଅଛେ କିନି, ଏଟା ଭିଡିଓ ହେଲେ ସିନା ଦେଖେଇ ଦେତି। ହେ ଗୀତ୍‌ରେ ଆଗକେ ଫିର୍ ଆର୍ ଅଛେ ତାର୍ କାଁ ହେଲେ ସମ୍ବଲପୁରୀ ଗୀତ୍ ମାନେ ଭଲିଆ ଲାଗୁଛେ। କେତେ ଭଏସ୍ ଓଭର୍ ଦେବୁ, କାଁକାଣା ଦେବୁ, ଇଏ କିଏ ଜାନେ ବା। ବାକି ନାଚଟା ମାନେ ଭଲ୍ ଲାଗୁଛେ ବୋଲି ନି କାଟେଁ ବୋଲଛେଁ, ଅପଲୋଡ୍ ଏକା କରମି। ଆର୍ ଭିଡିଓ କରିଛେଁ ମାନେ କରମି ନ ବୋଲଛେଁ। ଆର୍ କପିରାଇଟ୍ ପକାଲେ ତାର୍ କିଛି ଫାଇଦା ନି ହୁଏ ସେ ଭିଡିଓର, ସେଥିର୍ ଲାଗି ବୋଲିକରି ଭଏସ୍ ଓଭର୍ ଦେବାକେ ପଡୁଛେ ଫ୍ରେଣ୍ଡସ୍। ଆପଣମାନେ ଇଗ୍ନୋର କରବେ। ଆର୍ ସରି ଏ। କଳ୍ପତରୁ ପ୍ରଧାନ, ସେ ଜଣେ ସରକାରୀ କର୍ମଚାରୀ, ଫେର୍ ବି ମାନବ ସେବାକେ ମାଧବ ସେବା ପରିଚାଳିତ କରି ଇ କାର୍ଯ୍ୟ କରୁଛନ୍, ଆମର ସାଙ୍ଗେ ଜଡ଼ିତ ଅଛନ୍। ଏନ୍ତା ଜଣେ ମହାନ ବ୍ୟକ୍ତିକୁ ସମ୍ମାନିତ କରମୁ। ନିବେଦନ କରିବି, ମଞ୍ଚକେ ଆସିବେ କଳ୍ପତରୁ ପ୍ରଧାନ ମହାଶୟ। ନିବେଦନ କରମି, ମହାରାଜ ସାଙ୍ଗେ ସବୁ ଆମର ମଞ୍ଚାସୀନ ଅତିଥିଙ୍କୁ ସମସ୍ତେ ଟିକେ ଆଗକେ ଆସିବେ। ଇ ମହାନ ବ୍ୟକ୍ତିକୁ ସମ୍ବର୍ଦ୍ଧିତ କରିବେ ମହାରାଜ ଏବଂ ଆଜି ମୁଖ୍ୟ ଅତିଥି। ନିବେଦନ କରିବି, ମୋର ବଡ଼ ଭାଇ, ମୋର ଦାଦା ଦିଲୀପ ଦାଦାକେ ପତ୍ର ପଢ଼ବେ। ମହାରାଜର ଉପସ୍ଥିତିରେ ଆଜି ଆମର ସାଙ୍ଗରେ ଅଛନ୍ ମିଶ୍ର ଆଜ୍ଞା। ଆଜ୍ଞା, ଆପଣମାନଙ୍କର ଆଶୀର୍ବାଦ ଆଜ୍ଞା। ଚତୁର୍ଥ 21ତମ ଶିବ ବିବାହ ଆଞ୍ଚଳିକ ଶୀତଳ ଷଷ୍ଠୀ ମହୋତ୍ସବ 2025, ପୁରୁଣାପାଣି, ଜିଲ୍ଲା ବଲାଙ୍ଗୀର। ମାନପତ୍ର ଶ୍ରୀଯୁକ୍ତ କଳ୍ପତରୁ ପ୍ରଧାନ, ଶ୍ରୀମତୀ ସୀତା ପ୍ରଧାନ। ହେ ମହାନୁଭବ ଦମ୍ପତି, ଜୀବନଶୈଳୀ, ସମ୍ପର୍କ, ସାଂଘିକ ଓ ଆତ୍ମୀୟତାକୁ ନିରେଖିଲେ ପେନ୍ଥା ପେନ୍ଥା ଫୁଲରେ ପାଖୁଡ଼ାଟିଏ ଆପଣଙ୍କ ଦ୍ୱାରରେ ଉଠି ଉଠେ। ଦାମ୍ପତ୍ୟ ଜୀବନର ସର୍ବଗୁଣ ସମ୍ପନ୍ନ ମାନବୀୟ ଗୁଣକୁ ଖୁନ୍ଦି ହୋଇ ଭରି ରହିଛି ଏକନିଷ୍ଠ ସାଧନା, ସରଳ ଜୀବନଚର୍ଯ୍ୟା, କର୍ତ୍ତବ୍ୟ ପରାୟଣତା ନେଇ ବେଶ ଚର୍ଚ୍ଚିତ ଆପଣ। ସ୍ୱର୍ଗତ ପର୍ବତର ସ୍ୱର୍ଗତ ଓକିଲଙ୍କ ପୁତ୍ର ଏବଂ ପୁତ୍ରବଧୂ ଭାବେ ଆଜି ଆଶୀର୍ବାଦର ଆଲୋକରେ ଆଲୋକିତ। ଏଣୁ ଆପଣ ଦ୍ୱୟଙ୍କୁ ଆଞ୍ଚଳିକ ଶୀତଳ ଷଷ୍ଠୀ ମହୋତ୍ସବ 2025 ପକ୍ଷରୁ ମାନବ ସେବା ହିଁ ମାଧବ ସେବା କାର୍ଯ୍ୟଶୈଳୀକୁ ହୃଦୟଙ୍ଗମ କରି ଶ୍ରଦ୍ଧା ସୁମନ କିଛି ଗୌରବାନ୍ୱିତ ଶବ୍ଦ ଆମେ ଅର୍ପଣ କରିଦେଉଛୁ। ଇତି ଆପଣଙ୍କ ଗୁଣମୁଗ୍ଧ ଆଞ୍ଚଳିକ ଶୀତଳ ଷଷ୍ଠୀ ମହୋତ୍ସବ କମିଟି 2025, ପୁରୁଣାପାଣି, ବଲାଙ୍ଗୀର। ହେଟା ତ ଆମର୍ ଛୁଆମାନେ ଫିର୍ ଆଇସ୍କ୍ରିମ୍ ଖାଏମା ବୋଇଲେ ଆଇସ୍କ୍ରିମ୍ ଆନିଗଲେ, ଆନଲେ। ଇଟା ଫିର୍ ପାପଡ଼ ଖାଏମା ବୋଇଲେ ବାବୁ ଇଟା ଗଲା ପାପଡ଼ ଆନଲା ତାର୍ ମାମୁଁ ଠାନୁ, ବୋଇଲେ ଆମର୍ ଆଜ୍ଞାଙ୍କର୍ ଠାନୁ। ଆରୁ ଇ ଗ୍ରୁପ୍‌ର ନାଚଟା ହେତେ ଭଲ୍ ନି ଲାଗ୍ଲା ବୋଲଛେ ଆମର୍ ବାବୁ, ଇଟା ପାଖେ ଅଛେ। ଆରୁ ଠିକ୍ ଅଛେ, ଭିଡିଓରେ କଣ୍ଟିନ୍ୟୁ ରହୁନ୍। ବାକି ନା ବହୁତ ଇଥର ସାଂସ୍କୃତିକ କାର୍ଯ୍ୟକ୍ରମ, ମନୋରଞ୍ଜନ କାର୍ଯ୍ୟକ୍ରମ ବହୁତ ହେଲା ନାଇଁ ରେ ବାବୁ? ଭଲ୍ ଲାଗଲା, ନାଚ ଗୀତ ବହୁତ ଭଲ୍ ହେଲା। ବାବୁକେ ମୁଇଁ ଆର ବର୍ଷ ବି ଆସବୁ ରେ ଶୀତଳ ଷଷ୍ଠୀ ଦେଖି ବୋଲୁଛେଁ ଆମର୍ ଗାଁକେ, ଇନକେ, ମୋର୍ ଭଞ୍ଜାକେ। ସେ ତ ଏନ୍ତା ବୋଲଛେ, ଆର୍ କେତେ ଦିନ ହେଇଥିତା କିନି ଏନ୍ତା ଭଲ୍ ଲାଗିଥିତା, ଦେଖି ଯାଇଥିତା ବୋଲଛେ। ଆର୍ ଆଜି ଭୀମ ଡୁଙ୍ଗରି ପାର୍କକେ ବୁଲି ଯିମୁ ବୋଲୁଥିଲା ଯେ ନି ଯାଇ ନା, କାଲକେ ଆଡ଼େ ହେବା ବେଲେ ଯିମୁ ବୁଲି। କାଣା କାଣା ଭଏସ୍ ଓଭର୍ ଦେମି ବୋଲିକିରି ଆର୍ କାଣା କାଣା କହେମି ହେଲେ କହୁନ୍ ତ। ଇଟା ଫିର୍ ଡାଲ୍ ପତର୍ ପିନ୍ଧା ଛୁଆମାନେ ଇଟା ଆଇଲେ ଆର୍ ଆଦିବାସୀ ନାଚ୍‌ରେ ନାଚୁଥିଲେ। କାଏଁ ଗୀତ୍ ଗୁଟେରେ ନାଚୁଥିଲେ ଯେ ହେତେ ଖାସ୍ ନି ଲାଗୁଥାଇ, ମନେ ନି ପଡୁଛେ ବାକି ଭଏସ୍ ଓଭର୍ ଦେଲା ବେଲକେ। ହେଟା ତ ଟିକେ ଶୁନଲେ, କାଣା ଯେ କନ୍ଧ ପରଜା ମାରୁଛେ ମଜା, ଆଦିବାସୀ ଗୀତ୍‌ଟେ। ଇଟା ବି ପୁର୍ନା ପାଏନ୍ ବାଲେ, ପୁର୍ନା ପାଏନ୍‌ର ବୋଲି ତ କହୁଥିଲେ ବୁଆ। ଭଲ୍ ଲାଗୁଥିଲା ବହୁତଟେ ପାର୍ଟି ଇ ବର୍ଷ, ଖାଲି ପୁର୍ନା ପାଏନ୍ ବାଲେ ନ, ବାହାରୁ ସାଂସ୍କୃତିକ କାର୍ଯ୍ୟକ୍ରମ ବଏଲେ ହେଟା ଯେନ୍ ସେ ଶାଗୁଆ ଶାଗୁଆ ଚୁଡ଼ିରେ ଯେନ୍ ହେଟା ଖାଲି ହେମାନେ ଆମର୍ ପୁଇନ୍ତଲା ବ୍ଲକର କୁଲଥିପାଲି ଠାନୁ ବୋଇଲେ ଆମର୍ ବ୍ଲକରୁ ଯାଇଥିଲେ, ତାର୍ ମାନେ ଦେଗାଁ ବ୍ଲକକେ ନାଚି ହେଟା। ଯେନ୍ତା ବି ହଉ, ଆମର୍ ବ୍ଲଗ୍ ବାଲି ଗୁଟେ ଗଲେ ତ ହେଲେ ନାଚି ପରଫରମାନ୍ସ ଦେଲେ ତ। ଆପଣମାନେ ଦେଖବେ ତ, ଦେଖଲେ ତ, ଆପଣମାନେ ଏବେ ଖୁସି ତ? ଠିକ୍ ଅଛେ। ନିନି ଫିର୍ ଇଟା ପଲେଇ ଆଇଲାନ ଉପରକେ। ଇଟା ମୁଇଁ ଆକ୍ଚୁଆଲି ନା ଉପରେ ଭଏସ୍ ଓଭର ଦଉଥିଲି ପୁରା। ବହୁତ ଲେଟ୍ ହେଇଯାଇଥିଲାନ ଯେ ଭିଡ଼ିଓ ତ ବହୁତଟେ ଷ୍ଟୋରେଜ୍ ହେଇଯାଉଛେ, ହେଥିଲାଗି ବାଧ୍ୟ ହେଇକରି ଏଡିଟିଂ କରିକରି ଅପଲୋଡ୍ କରବାକେ ପଡୁଛେ। ସେହି ପରା ଆମ ମା, ସେହି ମା ପାର୍ବତୀଙ୍କୁ ପରା ତାଙ୍କ ଚରଣ ସେବା କରି ବରକୁ ପ୍ରଦାନ କରିଛନ୍ତି ମତେ। ଆଉ ତାକୁ ତ କହୁଥିଲି, ସ୍ୱାମୀ, ସେ ପରା ମୋର, ଆପଣଙ୍କର ମା। ଆରେ ବ୍ରହ୍ମା ବୀଣାର ହୋଇ ପଡ଼ିଛ, ହୋଇ ପଡ଼ିଛ, ଶୀଘ୍ର ଶୀଘ୍ର ମତେ ବୀର ବେଶରେ ସଜାଇ ଦିଅ, ସଜାଇ ଦିଅ। ପ୍ରଭୁ। ଏଇ ଆମ କୈଳାସ ପର୍ବତ ଆଜି ଅତି ସୁନ୍ଦର। ଆଉ କୋକିଳମାନେ ରାବ କରୁଛନ୍ତି। ଅତି ଲଳିତମୟ, ଅତି ମନୋହର ଏ କୈଳାସ କନ୍ଦର। ପର୍ବତ ଶିଖରୁ ଝରି ଉଠି ଝରଣାର କୂଳ। ମୋର ସମ୍ପୂର୍ଣ୍ଣ ରୂପରେ। ଆସିଅଛି ମୋର ନିକଟେ ମାଗିବାକୁ ପ୍ରତିଦାନ। ଲଜ୍ଜା ନାହିଁ ତୋର ମୁଖେ? ଜନନୀ ସମ ମାତାକୁ କରିବାକୁ ଚାହୁଁ ବିକଳାଙ୍ଗ ସାଇ। ଜନନୀ, ଜନନୀ, ଜନନୀ। ଏଇ ବିଶ୍ୱବ୍ରହ୍ମାଣ୍ଡର ସର୍ବଗତି ମା ହେବେ। ଆରେ ସୁନ୍ଦରୀ, କିଏ ହେବ ଠାକୁରାଣୀ? ସଜନୀ, ଏବଂ ସେମାନେ କହିଦେଉଛନ୍ତି, କରିବେ ଅଙ୍କ ସାରିବେ। ଫୁଲ୍ ଏନ୍ଜୟ କଲୁ। ଇନେ ବି ପ୍ରହରୀ ଭଲ୍ ନାଚଲେ, ହେଟା ମେଢ଼ିପାଲିର୍ ଛୁଆମାନେ ନାଚୁଥିଲେ। ଆର୍ ଏଛେନ୍ ବି ଆସ୍ଲା ବେଲକେ ନାଇଁ, ସିଲେଟପଡ଼ାର ଲେଡ଼ିଜ୍ କୀର୍ତ୍ତନ ପଡ଼ିଥିଲେ ଯେ କାଁ କରବ, ଫୋନ୍ରେ ଚାର୍ଜ ନି ଥାଇ। ଜଲନ୍ଧର ଦରବାର ଏତ୍କି ଲାଷ୍ଟ ତକ୍ କେଭେ ନି ଦେଖିଥାଇ, ଆଜି ଲାଷ୍ଟ ତକ୍ ଦେଖଲୁ, ଆର୍ ଟିକେ ନଥିଲା। ବେଲେ ହେଟା ତ ବିଷ୍ଣୁ ଭଗବାନ ବି ବାହାରିଥିଲେ ନ, ଆର୍ ପାର୍ବତୀ ମାର୍ ସାଙ୍ଗେ ହେଟା କଥା ହଉଥିଲେ କି ଜଲନ୍ଧରକେ କେନ୍ତା କରି ମାରମା, କାଣା କର୍ମା ବୋଲିକରି। ଫୋନ୍ରେ ଚାର୍ଜ ନାଇଁ ଥାଇ, କାଣା କରବ ହେଲେ, ସରିଯାଇଥିଲା ନ। ବେଲେ ଛୁଆମାନେ ଫିର୍ ଏତ୍କି ଯଉନ ବଏଲେ 12 ବାଜିକରି 12 ମିନିଟ୍ ହେଇଗଲାନ ଆଜକା। ବାକି ଭଲ୍ ଲାଗୁଥିଲା, ସେନେ ତ ପୁରା ମସ୍ତ ଲାଗ୍ଲା। ଆରୁ ଏଣ୍ଟରଟେନମେଣ୍ଟ କେତେଟା ଥିଲା ତାହେଲେ ସେନର୍ ଛୁଆମାନଙ୍କରଟା ତ ପୁରା ନି କହନ, ଆଜି ବୋବାଲ କରିଦେଲେ ପୁରୁଣା ପାଏନ୍ର ଛୁଆମାନେ। ଆରୁ ଭଲ୍ ଲାଗ୍ଲା, ବହୁତ ଏନ୍ଜୟ ବି କଲୁ। ଆପଣମାନେ ବି ଭିଡ଼ିଓ ଦେଖିବେ, ଏନ୍ଜୟ ଲାଗ୍ବା। ଆରୁ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ବ୍ଲଗ୍ ଭିଡ଼ିଓ ଏତ୍କି ନ। ବଞ୍ଚିଥିମା ବେଲେ ଫିର୍ ନେକ୍ସଟ ବର୍ଷ ଏନ୍ତା ଶୀତଲ ଷଷ୍ଠୀରେ ଭେଟ୍ ପଡ଼ମା ଫିର୍ ପୁରୁଣା ପାଏନ୍ରେ ବଲୁନ୍ ତ। ଆର୍ ଆମର୍ ଇନର୍ଟା ତ କାଲ୍କେ ନାମ୍ ଛାଡ଼ବେ, ହେଟା ସକାଲ 9 ବଜେ, ଆଜି 9 ବଜେ ଧରିଥିଲେ, କାଲ୍କେ 9 ବଜେ ଏକା ନାମ୍ ଛାଡ଼ବେ। ଆରୁ ହେଟା କାଣା ଗା, ନଗର ପରିକ୍ରମା ନି କରସନ୍ କେଁ, ହେଟା ନଗର ପରିକ୍ରମା କରବେ। ତାପରେ ଭୁଜି ଭାତି ହେବା କି କେନ୍ତା କାଣା, ଆରୁ ତାପରେ ସରଲା। ଆରୁ ଫିର୍ ଆସନ୍ତା ବର୍ଷ ଯେ ଭଲି କରି ଥିମା ବଏଲେ ଫିର୍ ଆରୁ। ଠିକ୍ ଅଛେ ଫ୍ରେଣ୍ଡସ୍, ରହୁଛେଁ, ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଫିର୍ ଗୁଟେ ନୂଆ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା। ବ୍ଲଗ୍ ତ ବହୁତଟେ ଅଛେ, କେତ୍କେ ଯିବା ଏ ବ୍ଲଗ୍ ଯେ କହି ନି ପାରେ। ବାକି ଲେଟ୍ରେ ଗଲେ ବି ଇଗ୍ନୋର କରବେ, ଭଲ୍ ପାଇବାର ଦେବେ, ସପୋର୍ଟ କରବେ, ଲାଇକ୍ କରବେ, କମେଣ୍ଟ କରବେ। ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ।